ଚୋର୍ ଚୁରାବାର୍‌କେ ଆସିକରି ଖାଇଲା ଚବନପ୍ରାସ। ତାର୍ ସାଙ୍ଗେ ଫେର୍ ଘରେ ଥିବା ମିଠାକେ ଖାଇକରି ସବୁ ଜିନିଷ୍‌କେ ଛିନଛତର କରିକରି ଯାହା ଚୁରାବାର୍ କଥା ଚୁରେଇକରି ଛୁ ମାରଲା ଚୋର୍। ଖାଲି ହେତ୍କି ନାଇଁସେ, ଘରେ ଥିବାର ପରଫ୍ୟୁମ୍‌କେ ବି ମାଖି ଦେଖିଛେ ଚୋର୍। ଏନ୍ତା ଗୁଟେ ଘଟଣା ଘଟିଛେ ବଲାଙ୍ଗୀର ସହରର ତାଲପାଲି ପଡ଼ାନେ। ପୁରା ଘଟଣା କାଣା ଜାନମା ଇ ଭିଡିଓନେ। ଜୁହାର, ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ଯାହାଙ୍କର ଘରେ ଇ ଘଟଣାଟା ଘଟିଛେ, ତାଙ୍କର ଘର ଉପରେ ବିପଦ ଉପରେ ବିପଦ ପଡୁଛେ। ଇ ଯଦି ପୁରା ଘଟଣାକେ ଦେଖବେ ବେଲେ ଭିଜୁଆଲ୍ସକେ ଦେଖଲେ କା ଜଣା ପଡୁଛେ ଯେ କେନ୍ ହିସାବେ ଚୋର୍ ଆସିକରି ଚୁରେଇଛେ। ସବୁ ଜିନିଷ୍ ଇଆଡ଼୍ ସିଆଡ଼୍ ଛିନଛତର ହେଇକରି ପଡ଼ିଛେ। କେନ୍ ଘରେ କପଡ଼ା ଲତା ଛିନଛତର ହେଇକରି ପଡ଼ିଛେ, ତ ଫେର୍ କେନେ ଓଜନ ମେସିନ୍ ପଡ଼ିଛେ, ଫେର୍ କେନେ ଆଲମାରି ସବୁ ମେଲା ମେଲା। ଆପଣ ତ ଜାନିଥିବେ, ଗଲା କେତେ ଦିନ ତଲେ ବଲାଙ୍ଗୀର ମେଡିକାଲ କଲେଜ ଛାତ୍ରୀଙ୍କର ଜୀବନ ଯିବାର ଘଟଣା ସାମ୍ନାକେ ଆସିଥିଲା। କେନ୍ତା କରି ଜୀବନ ଗଲା, କାଣା ହେଇଥିଲା, ସେ ବାବଦେ ଇହାଦେ ବି ତାଙ୍କର ଘରର ଲୋକଙ୍କର ମନ ଭିତରେ ପ୍ରଶ୍ନ। ଏନ୍ତା ଗୁଟେ ଦୁଃଖର ସମୟା ବେଲକେ ଫେର୍ ତାଙ୍କର ଘରକେ ପଶିକରି ଚୋର୍ ଚୁରେଇ ନେଇଛେ। ଯେତେବେଲେ ଇ ଘରର ଲୋକ୍ ଗାଁନୁ ଫିରିକରି ନିଜର ଘରକେ ପଶିଥିଲେ, ସେତେବେଲେ ଇ ସବୁ ବାବଦେ ଜାନବାର୍‌କେ ପାଇଥିଲେ। ରସଗୁଲା ମିଠା ରନ୍ଧା ଘରେ ଥୁଆ ହେଇଛେ ଫଡ଼ା ହେଇକରି, ସିଆଡ଼େ ଓଜନ ମେସିନ୍ ଖୁଲା ହେଇକରି ରଖା ହେଇଛେ, ଚବନପ୍ରାସ ଡବା ଅଧା ଖୁଲିକରି ରଖା ହେଇଛେ, ସବୁ ଜିନିଷ୍ ପୁରା ଛିନଛତର, ଆଲମାରି ପୁରା ସବୁ ଖୁଲା ଖୁଲା। ତ ନିହାତି ଭାବେ ଯେତେବେଲେ ସେମାନେ ଘରକେ ଏକା ଦେଖିଲେ, ଜାନି ପକାଲେ ଯେ ଘରେ କାଣା ଘଟଣା ଘଟିଛେ। ଘଟଣା ବାବଦେ ଜାନଲା ଉତାରୁ ପୁଲିସକେ ଖବର ଦେଇଥିଲେ ଘରର ଲୋକ୍। ଘର ତାଲା ଭାଙ୍ଗିକରି 1.5 ଲାଖ ଟଙ୍କା, 5 ଭରି ସୁନା ଗହନା ଚୁରେଇକରି ଫେରାର ମାରିଛେ ଚୋର୍। ପୁଲିସ ଇହାଦେ ଘଟଣାର ତଦନ୍ତ କରୁଛେ। ହେଲେ ଗୁଟେ ଆଡ଼େ ଯେନ୍ ପରିସ୍ଥିତିନେ ଝିଅର ଜୀବନ ଯାଇଥିଲା, ଆର୍ ଗୁଟେ ଆଡ଼େ ଫେର୍ ଏନ୍ତା ଚୋରି। ଥରେ ଭାବି ଦେଖୁନ୍, ସେ ଘରର ଲୋକଙ୍କର ଅବସ୍ଥା ଇହାଦେ କାଣା ଥିବା। ଗୁଟେ ଆଡ଼େ ଏତ୍କି ବଡ଼ ବିପଦ, ନିଜର ମେଧାବୀ ଝିଅ ଯେ କି ବହୁତ ଭଲ୍ ପଢ଼ୁଥିଲେ, ମେଡିକାଲ ଛାତ୍ରୀ, ତାଙ୍କର ଜୀବନ ଗଲା, କେନ୍ ହିସାବେ ବି ଗଲା, ସେଟା ବି ଇହାଦେ ତାଙ୍କର ଘରର ଲୋକଙ୍କର ମନ ଭିତରୁ ନାଇଁ ଯିବାର ତେଲ୍। ଆର୍ ସେନ୍ତା ଗୁଟେ ଦୁଃଖର ସମୟରେ ଏନ୍ତା ଗୁଟେ ଫେର୍ ଘଟଣା ଯେ ଘରକେ ପଶିକରି ଚୋର୍‌ମାନେ ଚୁରେଇ ନେଇଛନ୍। ତ ଇ ପୁରା ଘଟଣା ବାବଦେ ଇହାଦେ ପୁଲିସ ତଦନ୍ତ କରୁଛେ, କିନ୍ତୁ ବଲାଙ୍ଗୀରର ଲୋକ୍ ଚୋର୍ ଯେନ୍ ହିସାବେ ଚୁରେଇଛେ, ତାକେ ନେଇକରି କଥା ଲାଗୁଛନ୍ ଯେ ଚୁରାବାର ସାଙ୍ଗେ ଘରେ ଯାହା ଯାହା ଜିନିଷ୍ ପତର ଥିଲା, ସେଟା ଚବନପ୍ରାସ ଖାଇବାର୍ନୁ ହେଇକରି ହଉ, ମିଠା ଖାଇବାର୍ନୁ ହେଇକରି ହଉ କି ଓଜନ ମେସିନ୍‌ନେ ଓଜନ ହେଇ ଦେଖବାର୍ନୁ, ପରଫ୍ୟୁମ୍ ମାଖବାର୍ ତକ୍ ଯେନ୍ ରକମେ ସେ ଚୁରେଇଛେ, ତାକେ ନେଇକରି ଲୋକ୍ କଥା ହଉଛନ୍। କିନ୍ତୁ ସବୁରୁ ବଡ଼ କଥା ହେଲା ଯେ ସେ ଚୋର୍‌ଟା ଜାନିଥିଲା କେଁ କି ଘରର ଲୋକ୍ ନାଇଁନ କି ଆସବାର୍ ବି ନାଇଁନ, ଆର୍ ପୁରା ଯୋଜନା କରି କରି ଏନ୍ତା ଗୁଟେ ଘଟଣା ଘଟିଛେ। ପୁରା ଘଟଣା ପୁଲିସର ତଦନ୍ତରୁ ଏକା ଜଣା ପଡ଼ବା। ଜୁହାର।